ଦରକାର ନାଇଁ। ମୁଁ ମୋର୍ ଚନ୍ଦ୍ରସେନା ବାବୁଙ୍କୁ ଗୁଟେ ଅନୁରୋଧ କରିଥିଲି, ସେ ବର୍ତ୍ତମାନ ତ ଠିକ୍ ଅଛେ, ରାସଲୀଳା ତ ଚାଲିଛେ, ଲୋକଙ୍କର ମନମୁଗ୍ଧ ଚାଲିଛେ। ତ ମୁଇଁ କହିଥିଲି ଯେ କୃଷ୍ଣ ତାଙ୍କର ମାତା କିଏ, ତାଙ୍କର ପିତା କିଏ, ଆଉ ଯାଦବ ବଂଶ ମାନେ ଆମର କୃଷ୍ଣ ବୋଲିକି ଯେନ୍ କହେସନ୍, ପ୍ରକୃତରେ କୃଷ୍ଣ କାଁ ଜାତିର ଲୋକ ଆଏ ବୋଲିକି ଚନ୍ଦ୍ରସେନାକେ ପଚରେଇଥିଲି। ଏବେ ଯେନ୍ତା ମୋର୍ ରାଧା କହୁଥିଲେ ଯେ ନପୁଂସକ କାଁ କରି ହେଲେ, କେନ୍ ଅଭିଶାପରୁ ଆପଣ ନପୁଂସକ ହେଲେ, ଆର୍ ଚନ୍ଦ୍ର ରାଧାକେ ମାଇ ବୋଲିକିରି ଆପଣ ବିହା ହେଇଥିଲେ, ଇ କଥା ପଦେ କହେବେ। ତାପରେ ମୋର୍ ରାଧା ମାକେ ମୁଁ ଅନୁରୋଧ କରିଛେଁ, ରାଧିକା ଗର୍ଭରୁ ଶ୍ରୀକୃଷ୍ଣ ଜାତ, କଂସକୁ ମାଇଲେ, ରାଧା କୃଷ୍ଣ ଦୁହେ ଭାଇ ଭଉଣୀ, ରାଧିକା ଗର୍ଭରୁ ଶ୍ରୀକୃଷ୍ଣ ଜାତ, କଂସକୁ ମାଇଲେ ରାଧିକା ସୁତ। ଏଇ କଥା ପଦେ ମାତା ମତେ ରାଧା କହିଦେବ ତ, କେଉଁ ଶାସ୍ତ୍ରରେ ଅଛେ ତ ବୋଲିକିରି ମୁଇଁ ପଦେ ଗୋଷ୍ଠୀରେ କହିଥିଲି ଯେ ବେଶୀ ପତ୍ର ଲେଖିଲେ ନାଇଁ ହୁଏ, ଭାଷଣ ବି କଲେ ପଦେ ହେସି। ହଁ, ହେଥିର୍ ଲାଗି ଚନ୍ଦ୍ରସେନାକେ ମୋ ରାଧା କହୁଛେ, ଆପଣ କାଁ କରି ନପୁଂସକ ହେଲେ, କେନ୍ ଯୁଗ ପାପ କରିଥିଲେ, ଆର୍ ରାଧାକେ କେନ୍ତା କରି ପାଇଲେ, ଆର୍ ଗୋଗଟରେ କେନ୍ତା କରିଥିଲେ। ଆର୍ ମୋର୍ ରାଧା କହିଦେବେ ଯେ ସେମାନେ ରାଧା କୃଷ୍ଣ ଭାଇ ବନାଇଲେ, ଆର୍ କେନ୍ତା କରି ତାଙ୍କର ଘରେ କୃଷ୍ଣ ଜନ୍ମ ହେଲେ, ଆର୍ କେନ୍ତା କରି କଂସକେ ମାରଲେ। ସେ କଥା କହିବ। ଜାନଲେ ତ କହେବେ, ନାହେଲେ କିଛି ନାଇଁ। ହଁ। ମା। ଜାନେ ପ୍ରଭାକର ଆରୁ ବ୍ୟାସ ଇହାଦେ ଦେଖିଛେ। ବାବୁ, ଆମର ସେ ଦିଲୀପ ସଗରିଆ। ଆମର ଦଣ୍ଡରସିଆ ପ୍ରଭାକର ଆଜ୍ଞା କଳାରେ ସମ୍ମାନ ରକ୍ଷା କରି କରି ସେ ବନ୍ଧୁ ମଧ୍ୟ କିଛି ଟଙ୍କା ପ୍ରଦାନ କରିଛନ୍ ଏବଂ ଆମର ବୟୋଜ୍ୟେଷ୍ଠ ପିତାତୁଲ୍ୟ ଆମର ବାପା ଜଣେ ବି ଆସିଥିଲେ। ଆଉ ପ୍ରଶ୍ନ ବି କରିଛନ୍, ଯେନ୍ଟା ଜାନିଛୁ କହେମା, ନାଇଁ ଜାନଲାଟି ବି କିଛି କଥା ନାଇଁ। ହଏ, ତ ଆଗେ କାହାର ଅଭିଶାପରେ ନପୁଂସକ ହେଇଥିଲେ, ଆଉ ସେ କଥା ମତେ ଟିକେ ବୁଝିକରି କହେବେ। ଆମର ସେ ଦିଲୀପ ସଗରିଆ, ଡଣ୍ଡ ରସିଆ, ସେ ଡଣ୍ଡ ରସିଆ ବାବା ଚନ୍ଦ୍ରସେନା କଲାରେ କିଛି ଗୁଟେ ଭାର ମତେ ଦେଇଛନ୍ତି ବୋଲେ ଦେଖବାର। ହରି ବୋଲ। ହରି ବୋଲ। ବୋଲେ କହବାର ପଡବା। ଏ ଭୁଲି ଗଲୁ ରେ ସଜନୀ, ଭୁଲି ଗଲୁ ରେ। ଏ ସତ୍ୟ ତ୍ରେତୟା ଦ୍ୱାପର ଭୁଲି ଗଲୁ ରେ। ଏ ସତ୍ୟ ଯୁଗେ ମନୁ ଋଷି ରାଧେ ଗୋ ତପ କରୁଥିଲି ବସି। ଆରେ ତୁମେ ନିଲ ସିନି ମତେ ଶାପ ଦେଲ ରେ, ଏ ତୁମେ ନିଲ ସିନି ମତେ ଶାପ ଦେଲ ରେ, ଏ ଭୁଲି ଗଲୁ ରେ ସଜନୀ, ଭୁଲି ଗଲୁ ରେ। ବାବୁ ଗୋ, ସତ୍ୟ ଯୁଗେ ସେ ନିନି ଦାଦା ଥିଲେ ମନୁ ଋଷି, ଆର୍ ମୁଇଁ ଥିଲି ନୀଲସେନୀ। ହଁ, ହଁ, ହଁ। ହେଥିର୍ ଲାଗି ରେ ବାବୁ। ନାରୀକୁ ନାଚିବ ପରା ତ ପିଟିବ। ଦ୍ୱାପର ଯୁଗରେ ଚନ୍ଦ୍ରସେନା ତ ଚଷମା ନାଇଁ ପିନ୍ଧି। ହେଟା ଚନ୍ଦ୍ରସେନାକେ ପଚର। ଇଟା କାଁ ଯେ ହେ କଥା। ଶୁନୁଛ କାଁ ଗୋ, ନିନି ଦାଦା? ହଁ। ଦ୍ୱାପର ଯୁଗେ ଚନ୍ଦ୍ରସେନା ନାଇଁ ପିନ୍ଧିଥାଇ ଚଷମା। ଇ ଜନ୍ମେ କେନ୍ତା ପିନ୍ଧି? ଇଟା ମଡେଲିଂ ଦୁନିଆ ହୋ। ବୁଢ଼ା ବୁଢ଼ୀ ହେନି, ଅପରେସନ ହେନି, ହେଥିର୍ ଲାଗି ଲଗେଇ କରି ଭାଗି। ଇଟା ମଡେଲିଂ ଯୁଗ ନିଆ। ହଁ, କହ। ତ୍ରେତୟା ଯୁଗେ ତମେ କେନ୍ତା ହେଇଥିଲ? ବୋଲେ ଏଇ କଥା ବି କହବାର ପଡ଼ବା? ହଁ, ହଁ। ତ୍ରେତୟାରେ ହନୁମାନ, ତୁମ ନାମ ସୀତା ଜାଣ। ତ୍ରେତୟାରେ ହନୁମାନ, ତୁମ ନାମ ସୀତା ଜାଣ। ରାମଚନ୍ଦ୍ର, ରାମଚନ୍ଦ୍ର ଶାପେ ନପୁଂସକ ହେଲି ରେ। ଏ ଭୁଲି ଗଲୁ ରେ ସଜନୀ, ଭୁଲି ଗଲୁ ରେ, ଏ ଭୁଲି ଗଲୁ ରେ ସଜନୀ। ଏ ସତ୍ୟ ତ୍ରେତୟାର କାହାଣୀ। ତ୍ରେତୟା ଯୁଗରେ ତମେ ଥିଲ ହନୁମାନ। ହନୁମାନ। ଆର୍ ମୁଇଁ ଥିଲି ସୀତା। ସୀତା। ରାମଚନ୍ଦ୍ର ସାପରେ ତମେ ନପୁଂସକ ହେଲ। ହଁ। ଆଜ୍ଞା କାଣା କହିଥିଲେ ଜାଣିଛ ଗୋ? ଚନ୍ଦ୍ରସେନା କାଏଁ ହେଲା ଯେ ନପୁଂସକ ହେଇଥିଲେ? ତ୍ରେତୟା ଯୁଗରେ ହନୁମାନ ଯେତେବେଲେ ଲଙ୍କାରୁ ସୀତା ମାତାଙ୍କୁ ରକ୍ଷା କରିକି ରାମଚନ୍ଦ୍ର ଆଣିଥିଲେ, ତ ସମସ୍ତେ ବାନର ଦଲକେ ସୀତା ମାତା ସମସ୍ତଙ୍କୁ ଅଯୋଧ୍ୟାରେ ରାନ୍ଧି କରି ଖାଇବା ଲାଗି ଦଉଛନ୍। ତ ସେଇ ସମୟରେ ହନୁମାନ କାଣା ଭାବିଲେ, ଯଦି ମାଙ୍କର ହସ୍ତରନ୍ଧନା ଏତେ ସ୍ୱାଦ ଲାଗୁଛେ, ମା ଯଦି ସବୁଦିନ ମତେ ରାନ୍ଧି ରାନ୍ଧି କରି ଦେଲେ ମୁଇଁ ଖାଇତି, ମୋର ପେଟ ପୁରତା, ଆନନ୍ଦରେ ରହିତି ବଏଲେ। ତ ପ୍ରଭୁ ରାମଚନ୍ଦ୍ର ଜାଣି ପାଇଲେ ହନୁମାନଙ୍କର କଥାକୁ। ଆର୍ ଇ ଜନ୍ମରେ ତ ସେଟା ସମ୍ଭବ ନାଇଁ ସେ। ଦ୍ୱାପର ଯୁଗରେ ରାଧା ଯେତେବେଳେ ଜନ୍ମ ହେବେ, ତମେ ଚନ୍ଦ୍ରସେନା ରୂପରେ ଜନ୍ମ ହେବ, ଆଉ ସେଇ ସୀତା ରାଧା ରୂପରେ ଜନ୍ମ ହେବେ, ତମକୁ ସେନ୍ତା ଠିକ ରାନ୍ଧି ରାନ୍ଧି କରି ଦେଲେ ତମେ ଖାଉଥିବ। ତମର ଏବଂ ତାଙ୍କର କେଭେ ବି ରତି ପ୍ରୀତି ନେଇ ହେଇପାରେ। ରାମଚନ୍ଦ୍ର ଅଭିଶାପ ଦେଲେ ଯେ ସେଇ ନପୁଂସକ ହେଇକରି ଜନ୍ମ ହେଲେ। ରାଧା ଏବଂ ଚନ୍ଦ୍ରସେନା ବିହା ହେଇଥିଲେ ସତ୍ କଥା, କିନ୍ତୁ ସେମାନେ ସ୍ତ୍ରୀ ପୁରୁଷ ହେଇକରି ନେଇ ରହିଥିଲେ, ଭକ୍ତ ଏବଂ ଭଗବାନଙ୍କର ହିସାବରେ ରହିଥିଲେ। ଚନ୍ଦ୍ରସେନା କାଏଁ ଯେ କହେସନ୍? ଚନ୍ଦ୍ର ଅର୍ଥ ହଉଛେ ରାଧା, ଚନ୍ଦ୍ରମୁଖୀ ରାଧା। ସେନା କାହାକେ କହେସନ୍? ଯେ ଯୁଦ୍ଧ କରସି, ରକ୍ଷା କରବାର ଲୋକକେ ସେନା କୁହାଯାଏସି। ତ ରାଧାଙ୍କୁ ଜଗି କରି ରହୁଥିଲେ, ତାଙ୍କର ନାଁ ସେଥିର୍ ଲାଗି ଚନ୍ଦ୍ରସେନା ହେଇଛେ। ଗଗଷ୍ଟକେ କାହିଁ କରି ଯାଉଥିଲେ ଚନ୍ଦ୍ରସେନା? ସବୁଦିନ ଯାଇକରି ଗୁରସ ଆଣିକରି ରାଧାଙ୍କର ପାଦ ପଦ୍ମ ପୂଜା କରୁଥିଲେ ଚନ୍ଦ୍ରସେନା। ସେମାନେ ସ୍ତ୍ରୀ ପୁରୁଷ ହେଇକରି ନାଇଁ ରହିତେ। ଆମେ ଏଇଟା ଦଣ୍ଡ ନୃତ୍ୟରେ ସ୍ତ୍ରୀ ପୁରୁଷ କହି ଦଉଛନ୍, କିନ୍ତୁ ଚନ୍ଦ୍ରସେନା ଏବଂ ରାଧାଙ୍କର ଭିତରେ ସ୍ତ୍ରୀ ପୁରୁଷ ନାଇଁ ଥି, ଭକ୍ତ ଏବଂ ଭଗବାନ ଥିଲେ। ତ ସେଇ ତ୍ରେତୟା ଯୁଗର ହନୁମାନ ଚନ୍ଦ୍ରସେନା ରୂପରେ ଜନ୍ମ ହେଲେ। ତ ଦ୍ୱାପର ଯୁଗ ସେଇ ସୀତା ରାଧା ବୋଲି କେନ୍ତା ତମେ ଜାଣି ପାଇଲେ ତମ ଦାଦା? ସେ କଥା ଟିକେ ମତେ କହିବେ। ବୋଲେ କଥା ବି କହବାର ପଡ଼ବା। ଆମର ସେ ମାକର ଚୁଆଁର ହେମନ୍ତ ରଣା, ସେ ରଣା ଆଜ୍ଞା ମତେ ଚନ୍ଦ୍ରସେନା କଲେ କିଛି କରି ଭାରମତା ଦଉଛନ୍ତି, ବୋଲନ୍ତୁ ଏକବାର ହରି ବୋଲ। ଏ ଦ୍ୱାପରରେ ଚନ୍ଦ୍ରସେନା, ତୁମ ନାମ ରାଧା ସେନା। ଏ ଦ୍ୱାପରରେ ଚନ୍ଦ୍ରସେନା, ତୁମ ନାମ ରାଧା ସେନା। ଏ ଶୁଣ ଶୁଣ ଗୋ ରାଧା ଯୁବତୀ। ଏ ଚାରି ଯୁଗ ଜନ୍ମ ରୀତି ରାଧିକେ ଲୋ, ଚାରି ଯୁଗ ଜନ୍ମ ରୀତି। ଏ ଚାରି ଯୁଗ ଜନ୍ମ ରୀତି ରାଧିକେ ଲୋ, ଚାରି ଯୁଗ ଜନ୍ମ ରୀତି। ଏ ମା ଚୁଟକୁ ଚୁଟା ଚୁଟା ସି ଛତା ଧରା ବିଦେଶୀ ଗୋ କହେ ସଭା ମଧ୍ୟର। ଚୁଟକୁ ଚୁଟା ଚୁଟା ସି ଛତା ଧରା ବିଦେଶୀ ଗୋ କହେ ସଭା ମଧ୍ୟର। ହେ ତୋର ମୁଡ଼ର ପାଗଡ଼ି କେ ଦେଲା ତୋର, ହେ ତୋର ମୁଡ଼ର ପାଗଡ଼ି କେ ଦେଲା ତୋର। ଆଗୋ ଚୁଟକୁ ଚୁଟା ଚୁଟା ଛତା ଧରା ବିଦେଶୀ ଗୋ କହେ ସଭା ମଧ୍ୟର, କହେ ସଭା ମଧ୍ୟର। ବେଲେ ଏ କଥା କହବାର ପଡ଼ବା? ଆରେ ଚନ୍ଦ୍ରସେନା ବୋଲେ, ଶୁଣ ଶୁଣ ଆଗୋ ସହି, ମୋ ପାଗ ଜନ୍ମ ଚରିତ୍ର ଦେଉଛି ବୁଝାଇ। ବୁଝାଇ। ଆରେ ଅଶ୍ବିନୀ କୁମାର ମତେ ଦେଇଥିଲେ ଜରି। ଆରେ ବୃହସ୍ପତି ପାଗକୁ କରିଥିଲେ ତିଆରି। ସତ୍ୟ ଯୁଗେ ନୃସିଂହ ବାନ୍ଧିଲେ ଦ୍ୱାପରେ, ବାନ୍ଧିନୁ ଗୋପାଲେ। ସତ୍ୟ ଯୁଗେ ନୃସିଂହ ବାନ୍ଧିଲେ ଦ୍ୱାପରେ, ବାନ୍ଧିନୁ ଗୋପାଲେ। ପାଗଧର ମାନ କଥା କହୁଛେ ଶୁନୁ ତାଲେ, କହୁଛେ ଶୁନୁ ତା। ପାଗଧର ମାନ କଥା କହୁଛେ ଶୁନୁ ତାଲେ, କହୁଛେ ଶୁନୁ ତା। ଏ ମାୟା ଜଞ୍ଜାଲେ ନାଇଁ ଘୋର ମଥା, ଘରକେ ଗଲେ ହେମା ସବୁ କଥା। ଏ ମାୟା ଜଞ୍ଜାଲେ ନାଇଁ ଘୋର ମଥା, ଘରକେ ଗଲେ ହେମା ସବୁ କଥା। ଏନ୍ତା କଥା ମାନେ ବୋଲେ। ଏନ୍ତା କଥା ମାନେ ହୋ। ଆଗୋ ଇ ଚନ୍ଦ୍ରସେନା ବଚନେ ରାଧିକା ଚଲି ଗଲେ ଯେ, ଚଲି ଗଲେ, ଚଲି ଗଲେ। ଆଗୋ ଅନ୍ନ ଜଳ ଆଣି ତାଙ୍କ ଆଗେ ସମର୍ପିଲେ ମା, ସମର୍ପିଲେ, ସମର୍ପିଲେ। ଆଗୋ ଗୋଷ୍ଠକୁ ଯିବ ନାଥ ହୋଇବ ଉଛୁର, ନାଥ ମୋର, ନାଥ ମୋର। ମା ଆସିଛେ ମୁଇଁ ଗରୁ ପାଏଁ ହି ପୀଣା ଧରି କରି ହୋ। ନାଥ ମୋର୍ କାହା ଯାଇ କରି, ସୁନା ମୋର୍ କାହା ଯାଇ କରି। ଆଲୁ ବାଇଗଣ ପାତଲ ଘଣ୍ଟା ଗୋ, ରାନ୍ଧିଛେ ଚୁପକ ଚୁପା, ରାନ୍ଧିଛେ ଚୁପକ ଚୁପା। କରିଅଛେ କଦଲୀ ଭଜା ମା, ଖାଉଥିଲେ ଲାଗୁଛେ ମଜା, ଖାଉଥିଲେ ଲାଗୁଛେ ମଜା। କାହା ଚଟ୍ କରି ଓ ନାଥ, ଫଟ କରି ଚାଲ ଯାଇ କରି। ଯାଦୁ, ଯାଦୁ ଦେଖଉଛ କେଁ? କାଣା ସେ ବୁରି ଦେଲ? ଏଇଟା ଜଲେଇ ଦିଅ, ଅଗ୍ନି ଜଲେଇ। ବୁଢ଼ାକେ ଖାଇବାକେ ଦେଲ ତ ରେ ମା, ଭଲ୍ କଲ। ହେଲେ ମକେ ଉଠେ ଉଠା ଟିକେ ଦିଅ। ଦିଅ, ବୁଢ଼ା ବୁଢ଼ୀ ଦେବ କେନ୍ତା? କମ୍ ନାଇଁ କର, ଦିଅ, କମ୍ ଚାଲ। ଚାଲ, କମ୍ ନାଇଁ କର, ଦିଅ। ଚାଲ, ଚାଲ। ଫୁଲ୍‌କେ ଚିରି ଦେନେ। ଆମର ମାକରଚୁଆଁର ଭଦ୍ର ବାବୁ ଦଣ୍ଡରସିଆ କଳାରେ ସମ୍ମାନ ରକ୍ଷା କରି କରି ସେ ବନ୍ଧୁ ମଧ୍ୟ କିଛି ଟଙ୍କା ପ୍ରଦାନ କରିଛନ୍ତି। ସେଇ ରାଧା କୃଷ୍ଣ ତାଙ୍କୁ କୋଟି ପରମାୟୁ ଦେଇଥାନ୍ତୁ ଏକବାର, ତାଙ୍କ ଗୃହରେ ମା ଧନ ଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ କରନ୍ତୁ ଏକବାର, ଆଉ ପ୍ରେମ ସେ ଏକବାର ହରି ବୋଲ। ନନିଲ। ନିଅ ନିଅ ଶିଖା ଭାର ପ୍ରାଣେଶ୍ୱର। ଯିବ ନାଇଁ? କେଁ ଗୋ? କାଁ କରବି, ବୁଢ଼ା ଲୋକ ହେଲେ ମୁଟେ ଯିବାଟା ନା। ଯେନ୍ତା ଆସୁଥିବ। ମେସେଜ ମୁସା। ଇମା ନିଅ ନିଅ ଶିଖା ଭାର ପ୍ରାଣେଶ୍ୱର, ଗଗଷ୍ଟ ହେବା ଅନ୍ଧାର ମା, ଗଗଷ୍ଟ ହେବା ଅନ୍ଧାର। ଆଗେ ଖଣ୍ଡେ ଦୂରୁ ରାଧା ତେରେ ବଟାଇ ଫେରି ଆସଇ।